ଦୂତିକା ବିଜୟେ, ଏମନ୍ତ ସମୟେ ଦୂତିକା ବିଜୟେ, ଦେଖି ହରଷ ନନ୍ଦକୁମାର। ମାମୁଁ, ଦେଖିଆ, ୟାର ଦେଖିଆ, ଦେଖିଆ ଗୋ। ସତରେ କାଣା ଦେଖୁଛୁ? ଏ ମେରିଆ, ୟାର କ୍ୟା? ଆଗୋ ମାମୁଁ, ଇଟା ସେ ପିଲା, ଇଟା ସେ ପିଲା, ଇଟା ସେ ପିଲା କେଁ? ଇଟା ସେ ପିଲା କେଁ ଦେ? ଇଟା ସେ ପିଲା। ଦେଖ। ଆଗୋ ତୋତେ କିଏ ଯେ କକା ବଏଲା ଯେ? କକା କେ ବୋଲତା ରେ ବେଡ଼ି। କାଁ ବଏଲା ସେ? ନିଜେ ସେ ବାବୁ ବୋଲିକି ନି କହି ପାରଲ। ଏଟା ସେ ବାବୁ ଏ ନି ବୋଲତ କେ। ବାବୁ। କାଁ କଥା ହଉଛନ୍? କେନ୍ ବାବୁ? ଇଟା? ହଁ। ଇଟା ସେ ବାବୁ। ପଚରା ଆଇଲେ ନ ବୋଲବୁ ଯା। ଏ ମେରିଆ, ଟୁପୁର ଫୁସୁର କହେବୁ। ଦୂତି ଆଇଲେ ନ ବୋଲତୁ ବୋଲେ ହେତା। ମା, ମତେ ଡର ଲାଗ୍ସି। ଏଇ କି ବାପ ଦିନ କଲା କାନୁ? ହଁ, ମୁଇଁ ତମକେ ଡାକୁଥିଲି ବୋଧେ, ମୁଇଁ। ୟାର କି ଆରେ? ତୁଇ ତ ମାହି ଦେଖଲେ ବୁଡବୁଡି ହେଇଯାଉଛୁ, ଇନ କହ। ତମେ ଡାକୁଥିଲ ପିଲା? ହଁ ଗୋ ଦୂତି, ମୁଇଁ ଡାକୁଥିଲି। ଠିକ୍ ଶିଖିଛୁ, ଠିକ୍ ଶିଖିଛୁ। ବନେ ଅଛୁ। ମେରିଆ ଆଜ୍ ରାତି ଡାକିଛେ, ମାଇଝି ଗୁଟେକେ, ମୁଇଁ ଡାକିଛେ ଦୂତି। ହେ ଗୋ, ସେ ବେଲେ ଡାକବାରଟା ଡାକୁଥିଲେ। ଯେତେବେଲେ ଠେଙ୍ଗୁଆ ଥିଲି, ଡିଣା ଥିଲି, ଯେତେବେଲେ ଡାକଲେ ହେତ୍କି ବେଲେ ଟପ୍ କଲା ପଲେଇ ଆଇଲି। ମେରିଆ ଇହାଦେ ଘରେ ମୋର୍ ଶାଶ୍ ଅଛେ, ଶଶୁର୍ ଅଛେ, ଘଏତା ଅଛେ, କେତେ ଲୋକର୍ କେତେ କଥା। ସେ ଛୁଆ ବାବୁ କାନ୍ଦରୁ କାଁ ରେ? ନେ କାନ୍ଦବାର ଶୋଇଛେ। ତୋର୍ ଛୁଆ ହେନ୍ତା ଶୋଇ ଦେଇଥିବୁ କୁକୁରା। ହଇ ଗୋ ଦୂତି ସଇନି, ମୁଇଁ ତମକେ ଡାକୁଥିଲି ଗୋ ଦୂତି। ଡାକୁଥିଲୁ, ଠିକ୍ କଲୁ ଗୋ ଦୂତି। ଏ ଡାକୁଥିଲି ଗୋ ଦୂତି। ଆଗୋ ବାବୁ, କାଏଁ ଡାକୁଥିଲ ବୋଲୁଛେଁ? କେତେ କଥା ଅଛେ, କହି ହେବା। ଏ କହ କାଏଁ ଡାକଲ ପିଲା ଗୋ, କହ କାଏଁ ଡାକଲ ବାବୁ ଗୋ, ରଙ୍ଗା ଅଧର ମା ମୁରଲୀଧର। ଏ ହୋ! ତାର୍ ବାପ୍ ଫେର୍ ନେଇ ନ ପଲେଇଛେ ଘରେ, ଛୁଆମାନକୁ ଶୁଏଇ ଦେଇଛେ। ଏ କହ କାଏଁ ଡାକଲ ପିଲା ଗୋ, କହ କାଏଁ ଡାକଲ ପିଲା ଗୋ, ଶ୍ୟାମ ନାଗର ମା ରଙ୍ଗା ଅଧର। ଖୁଲି କରି କହ ଆଗୋ ନନ୍ଦର ପୁଅ, ଖୁଲି କରି କହ ଆଗୋ ନନ୍ଦର ପୁଅ। ଖୁଲି କରି କହ ବୋଇଲେ ହେ, ଗୁଟେ ଖୁଲି କରି ତ କହେବୁ। ନାଇଁ ଖୋଲ ରେ। ଖୁଲି କରି କହ ବୋଇଲେ। ତତେ ଖୋଲ ବୋଲଛେ କାଁ? ଖୁଲି କରି କହ ବୋଇଲେ। ଆରେ ପୁଅ ଉପର ଭଲେ ପିଟବେ ତତେ। ଇଟା ବରାଟା ଗୋ ମା। ଖୁଲି କରି କହ ବୋଇଲେ। ଏ ମେରିଆ, ମୁଇଁ ବୋଇନି, କେଁ କଥା ଲାଗି ଡାକୁଛ ବୋ ସଫା କର। କପଡ଼ା ଲତା କୁଟୁଛେ, ବରା ନି ହେବା ଇଟା। ତତେ ହେନ୍ତା ନି ବୋଲବାର ରେ ବେଟା। ହଁ। ତତେ ବୋଲଛନ୍ ତୋର ଦିଲ ଖୁଲି କରି କହ ବୋଲଛନ୍। ଇ ମୋର୍ ମନର କଥା। ହଁ। ଏ ଖୁଲି କରି କହ ଆଗୋ ନନ୍ଦର ପୁଅ, ଆଗୋ ନନ୍ଦର ପୁଅ, ଆଗୋ ନନ୍ଦର ପୁଅ। ଜାନିଛ କେତେ ମନ୍ତର, କେତେ ମନ୍ତର। ଏ କହ କାଏଁ ଡାକଲ ପିଲା ଗୋ, କହ କାଏଁ ଡାକଲ ପିଲା ଗୋ, ମୁରଲୀଧର ମା ରଙ୍ଗା ଅଧର। ଆଗୋ ବାବୁ, ଏ କହ ଗୋ କାଲିଆ ବରଜ ଧୁଲିଆ, ସବୁ କଥା ତ ଜାନିଛ। ଛୁଆ ପୁତାର ମା ବୋଲି ଜାନି କରି ଅଧା ରାତି ଡାକୁଅଛ। କ୍ୟା ଭୁଲଟେ କଲି? ଆଗୋ ବାବୁ। ର, ର, ମୁଇଁ କ୍ୟା ଭୁଲଟେ କଲି? ଛୁଆ ପୁରାର ମା ବୋଲି ତ ଡାକଲି। ଦେଖ ଗୋ। କ୍ୟା ଭୁଲଟେ କଲି? ଛୁଆମାନକୁ ମୁଇଁ ତଲେ ଶୁଇଥିଲି। ଆଁ? ଛୁଆମାନକୁ ତଲେ ଶୁଇଥିଲି, ଆର୍ ମୁଇଁ ପଲଙ୍କ ଉପରେ ଶୁଇଥିଲି। ଯେନ୍ତା ଡାକଲା ଗୋ ଚଡ଼ମଡ଼ କରି ଉଠଲି ଯେ, ଛୁଆର ମୁଡ଼କେ ମାରି ଦେଇଥିଲି ନ, ପେଚକି ଯାଇଥିଲା ନ। କେନ ଶୁଇଥିଲୁ? ଛୁଆ ମାନକେ ତଲେ ଶୋଇଥିଲେ। ହଁ। ଆର୍ ତାମାନେ ପଲଙ୍ଗ ଉପରେ ଶୋଇଥିଲେ। କମ୍ ହୁସିଆର ରେ ମା। କାଏଁ? ଛୁଆ ମାନେ କେନ୍ ଗୁଡ଼ିଆ ଚାବା, କେନ୍ ବେଶୀ କଟ ଲେଛାବା। ହରେ ମେରିଆ। ହଁ। ହେ ଛୁଆ ମାନେ ରଙ୍ଗୁଛନ୍। ହଁ। ହେ ପଲଙ୍ଗ ଉପରୁ ହିଟି ଗଲେ ଡାକ୍ତରଖାନା ତୁଇ ନେବୁ। ହେଥିଲେ ମୁଇଁ ତଲେ ଗଡ଼ଗଡ଼େଇ ଦେଇଥିସି, ଅଚିନ୍ତା ଶୋଇଥିସି। ଏ କହ ଗୋ କାଲିଆ ବରଜ ଧୁଲିଆ, ସବୁ କଥା ତ ଜାନିଛ। ଛୁଆ ପୁତର ମା ବୋଲି ଜାନି କରି ଅଧା ରାତି ଡାକୁଅଛ। କହ ଗୋ କାଲିଆ ବରଜ ଧୁଲିଆ। କହ ଗୋ କାଲିଆ ବରଜ ଧୁଲିଆ, ଚାଲିଛ କେତେ ମନ୍ତର, କେତେ ମନ୍ତର। କହ କାଜ ଡାକଲା ପିଲା ଗୋ, ଲାଜ କୁରିଲ ହମର ସାଙ୍ଗ, ସରମିଲ ତ ରେ, ସରମିଲ ତ। ହେ କି ପାପ ନ କଲା କାନୁ? ପିଲା, କାଁ ହେଲା ଯେ ମତେ ଡାକୁଥିଲ ଗୋ? ଆଜି ହଁ। ଦଣ୍ଡ ଚୂଡ଼ାମଣି ରବୀନ୍ଦ୍ର ତାଣ୍ଡି ଅଛନ୍ ଆଜ୍ଞା, ଆଉ ଦଣ୍ଡ ମହାରଥୀ ମୁକୁନ୍ଦ ଅଛେ। ଆଉ ଏ ଦୁଇ ଜଣଙ୍କର ଗୁଟେ ଆଜି ମହାମିଲନ ଅଛେ। ଆଗୋ, ଇ ଗାଲି ଜଙ୍ଗଲ ଲାଗବାର ଲାଗି ଡାକିଛି। ଗାଲି ନାଇଁ, ମାର୍ ଲାଗୁନି ବୋଲେ। ଯେ ଜାଣା ହଉ, ତୋର କାଁ ଗଲା ସେଟା କହେବୁ। ଆଚ୍ଛା ରହ, ମୁଇଁ କାଁଜେ ଡାକିଛେ ଯେ ତମକେ କହେମି। ହଁ, କହ। କହିଦେମି? ହଁ, କହ। ଖରାପ ଫେର ଭାବସ। କହ ଗୋ। ଦେଖ, କହୁ ତ କହ, ମୋର ଛୁଆ ମାନେ କାନ୍ଦବେ, ପଲାମି। ବାବୁ, କାନ୍ଦରୁ କା ରେ? ଆଗୋ ରାଧା ମୋର, ରାଧା ମୋର ଜୀବର ଜୀବନ। ଆର୍ ପାରେ କହ, ଆର୍ ପାରେ କହ। ରାଧା ମୋର ଜୀବର ଜୀବନ। ଠିକ ଅଛୁ, ଠିକ ଅଛୁ। ବନେ ଶିଖିଛୁ। ଗଲା ରାତି ମୁଇଁ ଦେଖିଛେ ସପନ। ମେରିଆ, ମୁଇଁ ତୋର କଥା ଘରୁ ଥାଇ କରି ଜାନୁଛେ। କାଁ ବୋଲି? ଡାକବା ମେରିଆ ରେ ଏନ୍ତା ଅସ୍କଟିଆ କଥା କହେବା ବୋଲି କରି। କାଁ ଅସ୍କଟିଆ? ଦେଖୁଥା, ବୁଢା ବୁଢୀ ଲୋକ ଏନ୍ତା କଥା କହେବୁ, ଇ କଥା ଯଉଛେ ତୋର ମାଇ କହେମି ନା ତୋର ବୁଆ କହେମି ଦେଖବୁ। ଆଗୋ ମୋର୍ ବୁଆକେ ନୁ କହେବ। ଦେଖବୁ କହେମି। ମୋର୍ ମାକେ କହେଲେ ଚଲବା, ମୋର୍ ବୁଆକେ ନୁ କହେବ। ସେଥର କେନ୍ତା ଛିଟିଆ କଥା ଦେ କହିଦେଲି, ତୋର ବୁଆକେ ପିଟି ଦେଲା, ତୋର ପାଟି ଚିରି ହେଲା। ହଁ? ମୋର୍ ବୁଆ କହିଦେଲା। ରାଧା ମୋର୍ ଜୀବର ଜୀବନ। ଆଗୋ ରାଧା ମୋର୍ ଜୀବର ଜୀବନ। ଲୋକ୍ କାଁ ବୋଲବେ, କାଁ ହଉଛୁ? କାଁ ବୋଲବେ? ଆଗୋ ରାଧାକେ ମାନ୍ୟରେ କାଁ ବୋଲସି ପଚରା ତ। କାଁ ବୋଲସି ଯେ ପଚରା ଖା। ମେରିଆ କେନ୍ତା କଥା ମାନେ କହୁଛେ। ବାବୁରେ ମୁକୁନ୍ଦ। ହଁ। ରାଧାକେ ତୁଇ ମାନ୍ୟରେ କାଁ ବୋଲସୁ? କାକି ବୋଲସି। ହେଁ? ହେଁ? ମାଇ ବୋଲସି। କାଁ ବୋଲସି? ଦେଖ, ହେ କଥାକେ ଶୁନ୍ ଆର୍ ତୋର୍ ମୁହେଁ ତୁଇ ଝାଡ଼ା ବସ୍। ମାଇ ବୋଲସି, କେନ୍ତା କଥା ମାନେ କହୁଛେ। ଆଗୋ ଗଲା ରାତି ମୁଇଁ ଦେଖିଛେ ସପନ। ସେ ମାନ୍ୟ କହିଦେ ରେ। କାଁଟା ଦେଖଲ? ସପନେ ଗୋ। ସପନେ? ହଁ। ଆରେ। ଇଟା ସପନର କଥା କେ? ହଁ। ଆଗୋ ବାବୁ, ଇ କେନ୍ତା ହେଲା? ଜାନିଛ? ମୁଇଁ କହି ଦଉଛେ ଗୋ। ଆଗୋ କର୍ପୂର ବିଡ଼ି ଆମର ପାଖେ ଧରି ଠିଆ। କାଣା, କାଣା? କର୍ପୂର ବିଡ଼ି ଆମର ପାଖେ ଧରି ଠିଆ। ମୋର୍ ପାଖେ ଆଲିଙ୍ଗନ କଲା ମୋ ପ୍ରାଣ ଧନ। ଭିଡ଼ି ଭାଡ଼ି କରି ଚପଲେ ଦେଲା। ଭିଡ଼ି ଭାଡ଼ି। ଆଲିଙ୍ଗନ ବେଲେ ଚପଲ କେଜି। ଆଲିଙ୍ଗନ ବେଲେ ଲିଙ୍ଗ ଫୁଟୁଛେ। ଏନ୍ତା ହଗ୍ କରିଦେ। ମତେ ଛିବୁନି ଗୋ, ଜାନିଛୁ ତ? ହେଲା ଯେ। ମତେ ଛିବୁନି। କାଁ ହେଲା ଯେ? ଆମର ବୁଢା ରେଶମୀ ହୁଅତେ। କାଁ ହବ, କାଁ କଷ୍ଟ ଯେ ଗୋ? କିଛି ଆଗ କର୍ପୂର ବିଡ଼ି ଆମର ପାଖେ ଧରି ଠିଆ, ଆଲିଙ୍ଗନ କଲା ମୋ ପ୍ରାଣ ଧନ ଗୋ। ଏ ମା, ଏନ୍ତା ହେଲା କେ? ହଁ। ଆର୍ କେନ୍ତା ହେଇଛେ ଗୋ? ରାଧା ମୋର ଜୀବର ଜୀବନ। ରାଧାକେ କେନ୍ ହେନ୍ତା କରବୁ ରେ, ବୁଢ଼ା ବୁଢ଼ା ବୁଢ଼ୀ ଲୋକେ ଚାମଡ଼ିବୁ କାଁ? ମତେ ଛିବୁନି ଗୋ। ନି ଛିବୁ, ତା ବୁଢ଼ା ହଁ ବେଶ। ଆଗ କର୍ପୂର ବିଡ଼ି ଆମର ପାଖେ ଧରି ଠିଆ। କର୍ପୂର ବିଡ଼ି ଆମର ପାଖେ ଧରି ଠିଆ। ଆଲିଙ୍ଗନ କଲା ମୋ ପ୍ରାଣ ଧନ ଗୋ। ରାଧା ମୋର, ରାଧା ମୋର ଜୀବର ଜୀବନ। ସଜନୀ ଗୋ। ହଁ। ଆଗୋ ଯାଅ ଗୋ ମୋର ଦୂତୀ ସଜନୀ, ନେଇ କର ଆରୁ ଗୁମାନୀ। କାହିଁକି ଯିମି? ହେ ମୋର୍ ମାଇ ଘରକେ ଟିକେ ଯାଇକରି ଆନିଦେବ, ବୁଝେ। କଥା ବୋଲି କଥା କହୁଛୁ କେଁ ଗୋ ବାବୁ? ଆଗୋ ରାଧା ଠାନେ ମନ ମୋର ଅଛେ ପ୍ରାଣ ଧନ। ହେ ରାଧା ଠାନେ ମନ ମୋର ଅଛେ ପ୍ରାଣ ଧନ। ରାଧା ରାଧା ବୋଲି ମୋର୍ ଜୀବ ଜୀବନ ଗୋ। ରାଧା ମୋର, ରାଧା ମୋର ପରାଣ ଧନ। ଏ ଜୟ ଜୟ ରାମ, ଜୟ ଜୟ ରାମ, ହରି ବୋଲ, ଏ ହରି ବୋଲ, ଜୟ ଜୟ ରାମ। ମେରିଆର କଥା ଶୁନିକରି କାନ୍ଦି ପକାନୁ ନ। ପିଇବୁ ଆର୍ କେତେ ପିଇବୁ ତେ? କେନ୍ତା କଥା ମାନେ କହୁଛୁ, ଲୋକ୍ କାଁ ବୋଲବେ? କାଁ ବୋଇଲା ଯେ? ତମେ ତଲବସା କୁଷ୍ଟ। ନି ଗୋ ମା। ଯେନ୍ଟା ବି ହଉଛେ, ଦୁଃଖ ହଉ, ସୁଖ ହଉ, କହିଦେଲା। ଦେଖ, ଇଟା ଠିଆ କୁଷ୍ଠ, ସେଟା ବସା କୁଷ୍ଠ। ଏମାନେ ସବେ କହିଲେ ନା? ଆନିଦେମି ତ? ହଁ, ଠିକ୍ ଅଛେ ପିଲା। ଆର୍ ମୁଇଁ ଯାଉଛେ, ଆନିଦେମି। ପିଲା। ସଖା। ଆରେ ଅଲଗା ଦୂତୀ ଯଦି ହେଇଥିଲେ, ମତେ କାନଫୁଲ ସାରି ଆନିଦେବ ଗୋ, ନାକ ପୁଟକି ସାରି ଆନିଦେବ ଗୋ, ନାଟି ଗୁଟେ ଆନିଦେବ ଗୋ। ହଏ, ସେଟା ଗୁଦୁ ସାମାନ ମାଗସନ୍ ବୋ। ଆମର ଦୂତୀ ପରେ ଇହାଦେ କହତେ ସାରା ବୋଲେ। ଯେ ମୋର୍ ମାଇଁ ଘରକେ ଆନି ଦଉଥିବେ। ତୁଇ ତ ତୋର୍ କଥା ନି କହେଲୁ ଗୋ, ମୋର୍ କଥା ଖାଲି କହେନି ମୁଇଁ। ମୋର୍ କଥା କହେଲି ମୁଇଁ ତୋର୍। ଆନିଦେଲ ଗୋ। ଯିବାଟା ଯାଉଥିନି ଗୋ। ହଁ। ସେ ଗାମୁଛାକେ ଗଲି। ହଁ। ଗାମୁଛାକେ ଗଲି କି ଗୋଟେ ନଦା ନି କେଁ? ବୁଢ଼ା ବୁଢ଼ୀ ଲୋକ୍ କେ ନଥ, ଉଡ଼ି ତ ଗଲା, ତମର କିଏ ଅଛେ ନଦା? ତମର ତ ଏକ୍ସପାୟାରି ଡେଟ୍ ଗଲାନ ଗୋ। ବୁଢ଼ା ବୁଢ଼ୀ ଲୋକ୍ କେ ନଦା? କେ ନଦା? ବୁଢ଼ା ମାନେ? ବୁଢ଼ା ମାନେ କେନେ ପାରବେ, ଭତ୍ତା ପାଇଲେ ନା ବୁଢ଼ା। ମାମୁଁ, ହଁ। ମତେ ଗୁଟେ କଥା ଡାଉଟ ଲାଗଲା। ଗୁଟେ କଥା ଡାଉଟ ଲାଗଲା ଯେ ଇଟା ପଲେଇ ଆଇନି। କାଁ ଡାଉଟ ଲାଗୁଛି? କୁଷ୍ଠ ମାନେ ପାଞ୍ଚ ପ୍ରକାର କୁଷ୍ଠ ଅଛନ୍। ପାଞ୍ଚ ପ୍ରକାର? ଗୁଟେ ତ କୁଷ୍ଠ ଆମେ ଜାନିଛୁଁ। ଏ ମେରିଆ, ପାଞ୍ଚଟା କୁଷ୍ଠ ଅଛନ୍। କାଁ କାଁଟା? ଗନତି ମୁଇଁ କହୁଛେଁ। କହ ତ। ଗୁଟେ ଯଜମାନ କୁଷ୍ଠ। ଏକ। ଆର୍ ଗୁଟେ ପ୍ରଚଣ୍ଡା କୁଷ୍ଠ। ଦୁଇ। ଗୁଟେ ଡାଲୁଆ କୁଷ୍ଠ। ତିନ୍। ଆର୍ ଗୁଟେ ଛରତିଆ କୁଷ୍ଠ। ଚାର୍। ଇଟା ମହାରପାଲିର ବୁଢ଼ା ପଟା କୁଷ୍ଠ। ବୁଢ଼ା ପଟା? ହଁ। କେନ୍ତା ବତରେ ହେଟା କହେଲ? ଯେତେ ସାମାନ ପିନ୍ଧଛୁ ସବ୍ ବୁଢ଼ା ପଟା। ଟିକେ ଶୁନି। ଆମରଟା ଦେ, ଗ୍ୟାରେଣ୍ଟି ମାଲ। ମାମୁଁ ଗୋ, ହଁ। ମୁଇଁ ଗୁଟେ କଥାଟେ ପଚରାମି ଗୋ। କାଣା? କେନ୍ତା କଥାଟେ ପଚରାମି? କାଁ କଥା? ଗୁଟେ କଥାଟେ ପଚରାମି। ଜାନିଛ ବୋଲେ। ମାମୁଁ ଗୋ, କୃଷ୍ଣ ବିଷୟ ବସ୍ତୁ ନେଇକରି ଗୁଟେ ପଚରାମା, ତାପରେ ସେମାନେ ତ ଆସୁନ୍ ସାର୍ କହୁଛନ୍ କାଁ କାଣା, ମୁଇଁ ବି କହେମି ନ ପାରେ। ଆଗୋ ଦୂତୀ କା ବୋଇଲେ ଆହେ ଶ୍ରୀଧର। ଆଗୋ ଦୂତୀ କା ବୋଇଲେ ଆହେ ଶ୍ରୀଧର, କି ପାଇ ଡାକିଲା ମମ ହର। ଆଗୋ ଅଷ୍ଟ ଦୂତୀ ଛନ୍ତି ଗୋପରେ ରହି, ଅଷ୍ଟ ଦୂତୀ ଛନ୍ତି ଗୋପରେ ରହି, କେଉଁ ଦୂତୀକୁ ଡାକିଲ କନେଇ ହେ, ମୋ ଆଗେ କହ ସପରଜେ। ବେଶ୍ୟା ନାରୀ ବୋଲି ଜାଣିଲ କିପରି, ସଭାରେ କହ ବୁଝାଇ ଯେ। ମାମୁଁ, ନେଲେ ପୁନି ବନ୍ଦର କଇଁ କାଦୋ ଚିଟକା ଚିଟକି ଦେମି, ରେଙ୍ଗାଲିଗାର ଦୁତିଆ କେନ୍ ଦୁତିଆ ଯେ ତମର ରାଧାକେ ଆନି ଦେବା, ଟିକେ ଠସକିନି ନ ଗଲାନ, ମୁଇଁ ପରେ ଯିମି। ଚିହ୍ନି ପାରୁ ନାଇଁ ମାଇ ଛେଲି ତୁଇ, କରୁଅଛୁ କେତେ ଟାନ। ବାଛେଲ? ଆରେ ଚିହ୍ନି ପାରୁ ନାଇଁ ମାଇ ଛେଲି ତୁଇ, କରୁଅଛୁ କେତେ ଟାନ। ଛେଲ ବୋଲୁଛେ। ଇ ବାଘର ଆଗରେ ଶୃଗାଲ ପଡ଼ିଛି, କଥା କି ହେବ ପ୍ରମାଣ। କାଣା? ଛେଲ୍। ତମେ ଗୋଟେ ଛେଲ୍। ମୁଇଁ ଗୋଟେ ଛେଲ୍। ହଁ। ତୁଇ ମାଇ ଛେଲ୍। ଆର୍ ତମେ କାଣା? ବାଘ। ବାଘ। ସତ୍ କଥା, ରତରେ ଟିଙ୍କୁ ପିଙ୍କୁ ବୋଲୁଛ ଯେ, ଛେଲ୍ ବଏଲାନ ଆରୁ। ମୁଇଁ ଯଦି ଗୁଟେ ଛେଲ୍, ଛେଲ୍। ତାମାନେ ହେଟା ଗୁଟେ ବାଘ। ବାଘ। ଯେ ଛେଲ୍ କେ କେନ ରଖା ହେସି? ଗୁହାଲେ। ଗୁହାଲେ। ଦେଖ, ତାର୍ ଲାଗି କେଡ଼େ ସେ ଭାଗ୍ୟ, ଗୁହାଲେ ଡାଲ ପତରା ଦେଇ ଗୁହାଲ ଭିତରେ ରହୁଛେ। ହଏ। ଆରେ ବାଘ କେନ ରହେସି? ଜଙ୍ଗଲେ। ହେତାର ନାଁ କାଣା ଜାନିଛୁ? କାଣା? ମେ ପୁରା ପଶୁ। ହଁ, ପଶୁ କେନ୍ତା? ବାଘ ପଶୁ ନି ସେ କାଣା ଆଜ୍ଞା? ଇଟା ହଉଛେ ପଶୁ। ଜାତୀୟର ପଶୁ। କାଣା? ଆରେ ବନର ମାଙ୍କଡ଼ ବନ ମଧ୍ୟେ ଥାଉ, ଆରେ ବନର ମାଙ୍କଡ଼ ବନ ମଧ୍ୟେ ଥାଉ, ତୁଇ ମାତା ଭଗ୍ନୀ ସାଙ୍ଗେ ଶୃଙ୍ଗାର କରୁ, ବାରି ବେଙ୍ଗ ପରି ଅଲପ ବୁଦ୍ଧି, ବିଦ୍ୟା ନେ ମୋ ସାଙ୍ଗେ କରୁଛୁ ବାଦରେ, ହୀନ ବୁଦ୍ଧିଆ ମାଙ୍କଡ଼। ମାଙ୍କଡ଼ ନି ବୋଲବ। କାଁ ହେବା? ହନୁମାନ ପଛେ ବୋଲ। କାଁ ହେବା? ଆରେ କଲେ ସତ୍ୟବାଦୀ ପଲାଇବୁ ଆଜି, ବେଶୀ କହିବୁ ବୋଲେ ମାର୍ ଲାଗ୍ବା ବୋଲେ ଛାନ୍ଦେ ଛାନ୍ଦେ ଡେନା ଦେ। ବାଃ ଗୋ, ତୋର ଡେନା କା? ଆରେ କଲେ ସତ୍ୟବାଦୀ ପଲାଇବୁ ଆଜି, ଆରୁ ଖାଇବୁ ରେଙ୍ଗିଆନର ମାଡ଼ ମାହାର ପଲିଆ। ତୁଇ ଉପର ବାହାଲତି ମନ୍ଦିରର ସାମନେ ବୋଲବମ ପାର୍ଟି ଠାନେ ଏତ୍କି ଲୋକର ଭିତରେ ଲାংছা ଡିଗ୍ରୀ ପିଚୁ ରାସ୍ତାତି ରେଙ୍ଗଲିଆନ କେ ମାରିବୁ, ମୁଡ଼ିଆ ପେ କରବୁ। ମୁଡ଼ିଆ ମାରବୁ। କିଏ ମାରବା? ଆରେ କାଲ୍ ନାଚୁଥିଲ ବିହାନ, ଆଜ୍ ଯାଏ ନାଚୁଛ ଡଣ୍। ଡଣ୍। ଦେଶୀ ବଜା ସାରେ କରୁଥିଲେ, ଆଉ ଆଜ୍ଞା ମାନେ ନଚିନି ଆନୁଥିଲେ, ବୀର ବେଶରୁ ବର ହେଲେ ବାହାର। ଆରେ କାଲ୍ ନାଚୁଥିଲ ବିହାନ, ଆଜ୍ ଯାଏ ନାଚୁଛ ଡଣ୍। ଡଣ୍। ତମେ ଯେନ୍ ଗୁହାଲର ଚୁନ୍ନି ଛଡ଼ା, ମୁଇଁ ସେ ଗୁହାଲର ଷଣ୍ଢ। କରୁଥିବା। ଇଟା କାଣା ଇଟା? ର, ର। ଷଣ୍ଢ, ଷଣ୍ଢ। ଇଟା ହଉଛେ ଷଣ୍ଢ। ଷଣ୍ଢ। ନାଇଁ, ମୁଇଁ ବି ସତ୍ କଥା ଏ, ଶାଢ଼ୀ ଗୁଟେ ପିନ୍ଧିଛେ, ମାଇ ଗାଇ ଜାତ ବାହାରିଛେ, ମୁଇଁ ଗୁଟେ ହେଲି ଗେ। ହେ, ତାମାନେ ହେଲା ଷଣ୍ଢ। ଯେ ଇ ଷଣ୍ଢର ଲାଗି ଖାଲି ଉପର ବାହାଲ ପଞ୍ଚାୟତରେ ଗୁଟେ ନୂଆ ଚାକିରିଟେ ପାଇଛେ ମୁଇଁ। କାଁ ଚାକିରି? ଲେଡିଜ ମାନେ କାଁ ଚାକିରି ପାଇବ ତମେ? ଟକମେନ୍। ଲେଡିଜ ମାନେ ଗୁଟେ କାଁ କରବ? ଟକମେନ୍। କାଁ? ହେ ଷଣ୍ଢ ମେଡ଼କ ଲାଗି କେଡ଼େ ମେସିନ୍ ଧରିକରି ବୁଲୁଛେ, ମାରି ଦେମି ଖୁରୁସ କରବୁ, ଆର ଦିନ ବଲଦ ଫାନ୍ଦି ଦେମି। ଷଣ୍ଢ ନି ବଲବୁ। ମାମୁଁ, ତ ଏତେ ସୁଲଭାର ନାଇଁ। ଆମର ଗପ ଉପରେ ଆଠଟା ଦୂତି ଅଛନ୍। ହଁ। ସୁରେ, ସୁରେ, ଆର୍ ତମେ ସେ ଆଠଟା ଦୂତି ନା, କେନ୍ ଦୂତିକେ ଡାକିଛ? କେନ୍ ଦୂତିକେ? ଆଠଟା ଦୂତି ମଧ୍ୟରୁ ତମେ କେନ୍ ଦୂତିକେ ଡାକିଛ? ହେନ୍ତା ତ। ହେତ୍କି ତ। ହେତ୍କି କହ। ଏ ଦୂତି ଗୋ, ଶୁଣ ତୁଇ ମନ ଦେଇ। ଆର୍ ତୁଇ ମନ ଦେଇ ଗୋ, ତୁଇ ମନ ଦେଇ। ଆରେ ବୁଝାଇ ତୋତେ କହୁଛେ ମୁଇଁ, କହୁଛେ ମୁଇଁ ଗୋ, କହୁଛେ ମୁଇଁ। ରାଧା ରାଧା ବୋଲି ଯିବା ମୋର୍ ଜୀବନ, ତାର୍ ବିନେ ନାଇଁ ବୁଝେ ଇ ମୋର୍ ମନ। ରାଧା ରାଧା ବୋଲି ଯିବା ମୋର୍ ଜୀବନ। ରାଧା ରାଧା ବୋଲି କରି ମୁଇଁ, ରାଧା ରାଧା ବୋଲି କରି ମୁଇଁ ମରୁଥିମି ଝୁରି ଝୁରି। ଦୂତି ଗୋ, ଶୁଣ ତୁଇ ମନ ଦେଇ, ତୁଇ ମନ ଦେଇ ଗୋ, ତୁଇ ମନ ଦେଇ। ଗୋପରେ ଯେନ୍ ଆଠଟା ଦୂତି ଅଛନ୍, ବେଶ୍ୟା ନାରୀ ବୋଲିକରି କେନ୍ତା କରି ଜାନଲ ମତେ? ଓଏ! ଆର୍ ମତେ ଡାକଲ ବୋଲିକରି ଦୂତି କହିଲେ। ଓ ପିଲା। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଶୁଣ ଗୋ ଦୂତି, ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଶୁଣ ଗୋ ଦୂତି, ଯାହା ପଚାରିଲୁ ଗୋ କହେ ଝଟତି, ଚିତ୍ରରେଖା ତୋର ନାମ ଗୋ ଥିଲା, ଆଗୋ ଚିତ୍ରରେଖା ତୋର ନାମ ଗୋ ଥିଲା, ଦୂତି ବୋଲି ଇନ୍ଦ୍ର ନାମ ଯେ ଦେଲା ଗୋ, ଶୁଣ ଦେଉଛି ବୁଝାଇ। ଆଗୋ ବେଶ୍ୟା ନାରୀ ବୋଲି ମୁଇଁ ଜାଣିଲି ତୋତେ ସଜନୀ ଗୋ, ସ୍ୱୟଂ ଦୂତି ଅଟୁ ତୁହି। ନାଁ ଥିଲା ଚିତ୍ରରେଖା। ଦୂତୀର ନାଁ ଥିଲା ଚିତ୍ରରେଖା। ସ୍ୱୟଂ ଦୂତୀ ବୋଲିକରି କୃଷ୍ଣ ଭଗବାନ ଜାନଲେ। ଆଉ ତମକେ ଏ ଆଠଟା ବିଦ୍ୟା ମଧ୍ୟରୁ ଯେନ୍ ବିଦ୍ୟା ପାଇଥିଲ, ତେଣୁକରି ଚିନ୍ତା କରିଥିଲେ।